ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଜୋସେଫ ବାବୁ। ଆପଣମାନେ ଦେଖୁଛନ୍ ଆମ ୟୁଟ୍ୟୁବ୍ ଚ୍ୟାନେଲ୍ ଜେଟି ଟେକ୍ ପରିବାର। ଆମର ଜଣେ ସବସ୍କ୍ରାଇବରଟେ ବହୁତ ଦିନ ହେଲାନ କମେଣ୍ଟ କରୁଥିଲେ କି ଆମେ କେନ୍ତି କରି ଗୁଟେ ପ୍ରଫେସନାଲ୍ ଥମ୍ବନେଲ୍ଟେ ବନେଇ ପାରମା। ତ ଫାଇନାଲି ଭିଡ଼ିଓଟେ ଆସିଯାଇଛେ, ଆପଣମାନେ ଟୋଟାଲି ସ୍କିପ୍ ନାଇଁ କରବେ, ଭିଡ଼ିଓକେ ଫୁଲ୍ ଦେଖବେ। ଇ ଭିଡ଼ିଓଟା ଖାସ୍ କରି ନୂଆ ୟୁଟ୍ୟୁବର ମାନକର୍ ଲାଗି, ଯେନ୍ ମାନେ କି ନୂଆ ନୂଆ କରି ୟୁଟ୍ୟୁବ୍ ଚ୍ୟାନେଲ୍ଟେ ଖୋଲିଛନ୍, ସ୍ପେଶାଲି ଇ ଭିଡ଼ିଓଟା ତାଙ୍କର୍ ଲାଗି। ତ ପହିଲା କରି ମୁଇଁ କହିଦଉଛି କି ଥମ୍ବନେଲ୍ର ଅର୍ଥଟା କାଣା, ଯେନ୍ ମାନେ ନାଇଁ ଜାଣବ ସେମାନେ ଜାଣି ରଖ କି ଆମେ ଆମର୍ ଭାଷାରେ କହବାକେ ଗଲେ ଆମେ ଯେନ୍ ଫଟୋରେ କ୍ଲିକ୍ କରି କରି ଭିଡ଼ିଓଟା ଦେଖସୁଁ, ସେ ଫଟୋକେ ହିଁ କୁହାଯାଏସି ଥମ୍ବନେଲ୍। ଥମ୍ବନେଲ୍ ଲଗାବାର ଫାଇଦାଟା କାଣା? ଗୋଟେ ୟୁଟ୍ୟୁବର ଲାଗି ଥମ୍ବନେଲ୍ ହେଉଛି ବହୁତ ଇମ୍ପୋର୍ଟାଣ୍ଟ ଜିନିଷ୍। ଯଦି ଆମର ଥମ୍ବନେଲ୍ ଯଦି ଆମେ ଭଲ୍ ନାଇଁ ରଖମା, ତ ଆମ ଭିଡ଼ିଓରେ କିଏ କ୍ଲିକ୍ ନାଇଁ କରେ। ଆମର ଭିଡ଼ିଓ ଭିତରେ ଯେତେ ବି ଥାଉ, ଯେତେ ଭଲ୍ ଜିନିଷ୍ ବି ଥାଉ, ଆମ ଭିଡ଼ିଓରେ କିଏ କ୍ଲିକ୍ ନାଇଁ କରେ। ଆଉ ଯଦି ଆମର ଭିଡ଼ିଓରେ କିଏ କ୍ଲିକ୍ ନାଇଁ କରବା, ତ ଆମ ଭିଡ଼ିଓର ଭ୍ୟୁ ନାଇଁ ବଢ଼େ। ଆଉ ଯଦି ଆମ ଭିଡ଼ିଓର ଭ୍ୟୁ ନାଇଁ ବଢ଼ବା, ତ ଆମର ସବସ୍କ୍ରାଇବର ନାଇଁ ବଢ଼େ। ଆଉ ଯଦି ଆମର ସବସ୍କ୍ରାଇବର ନାଇଁ ବଢ଼ବା, ତ ଚ୍ୟାନେଲ୍ ବରବାଦ। ଗୁଟେ ଚ୍ୟାନେଲ୍ ଗ୍ରୋ କରବା ଲାଗି ଥମ୍ବନେଲ୍ ହଉଛେ ବହୁତ ଇମ୍ପୋର୍ଟାଣ୍ଟ ଜିନିଷ୍, ବହୁତ ମାନେ ବହୁତ ଇମ୍ପୋର୍ଟାଣ୍ଟ ଜିନିଷ୍। ତ ଆଜି ଆମେ ଜାଣମା କି ଆପଣମାନେ କେନ୍ତି କରି ଥମ୍ବନେଲ୍ଟା ବନେଇ ପାରବେ। ଥମ୍ବନେଲ୍ ବନାବା ଲାଗି ଆମେ ଦୁଇଟା ଆପ୍ଲିକେସନ୍ ୟୁଜ୍ କର୍ମା। ପହିଲାଟା ହଉଛି ପିକ୍ସାର୍ଟ ଆପ୍ଲିକେସନ୍ ଆଉ ସେକେଣ୍ଡଟା ହଉଛି ପିକ୍ସେଲ୍ ଲ୍ୟାବ୍ ଆପ୍ଲିକେସନ୍। ଏଇ ଦୁଇଟା ଆପ୍ଲିକେସନ୍ ଆପଣମାନଙ୍କୁ ପ୍ଲେ ଷ୍ଟୋରରେ ମିଳିଯିବା, ଆପଣମାନେ ସେ ଜାଗାରୁ ଡାଉନଲୋଡ୍ କରିପାରବେ, ନାଇଁ ତ ଆମ ଡେସ୍କ୍ରିପସନ୍ରେ ବି ଲିଙ୍କଟା ଅଛି, ଆପଣମାନେ ସେ ଜାଗାରୁ ଡାଇରେକ୍ଟ ଯାଇପାରବେ। ତ ଆମେ ବିନା କିଛି ଟାଇମ୍ ୱେଷ୍ଟ କରି ଆମ ଭିଡ଼ିଓକେ ଆମେ ଷ୍ଟାର୍ଟ କର୍ମା। ଥମ୍ବନେଲ୍ ବନାବା ଲାଗି ଆପଣମାନଙ୍କୁ ଏଇ ସାଇଜ୍ର ଫଟୋ ଗୋଟେ ଦରକାର ପଡ଼ବା। ଏଇ ଫଟୋଟା ଆମେ ଡେସ୍କ୍ରିପସନ୍ରେ ଦେଇ ଦେଇଛେ, ଆପଣମାନେ ସେ ଜାଗାରୁ ଡାଉନଲୋଡ୍ କରବେ। ଡାଉନଲୋଡ୍ କଲା ପରେ ଓପନ୍ କରବେ ଆଉ ଏଟାକେ ସେଣ୍ଡ କରିଦେବେ ପିକ୍ସାର୍ଟ ଆପ୍ଲିକେସନ୍କେ। ତ ମୁଇଁ ସାଙ୍ଗେ ସାଙ୍ଗେ ସେଣ୍ଡ କରିଦଉଛେ। ଆପଣମାନେ ଚାହିଁଲେ ଏଇ ଫଟୋର ବି ଥମ୍ବନେଲ୍ଟା ବନେଇ ପାରବେ। ଯଦି ଆପଣମାନଙ୍କୁ ଅଲଗା ବ୍ୟାକଗ୍ରାଉଣ୍ଡ ଲଗାବା ଅଛି, ତ ଆପଣମାନେ ସିମ୍ପଲି ଆଡ୍ ଫଟୋକେ ଯିବେ ଆଉ ଯେନ୍ ବ୍ୟାକଗ୍ରାଉଣ୍ଡ ଲଗାବା ଅଛି, ସେ ବ୍ୟାକଗ୍ରାଉଣ୍ଡଟା ଲଗେଇ ପାରବେ। ତ ମୁଇଁ ସିମ୍ପଲି ଆଡ୍ ଫଟୋକେ ଯାଉଛେ ଆଉ ବ୍ୟାକଗ୍ରାଉଣ୍ଡଟା ଚୁଜ୍ କରିଦେଲି, ଏଟାକେ ଫୁଲ୍ ସାଇଜ୍ କରିଦଉଛେ। ତାପରେ ରାଇଟ୍ରେ କ୍ଲିକ୍ କରିଦେବେ। ଯଦି ଆପଣମାନେ ଥମ୍ବନେଲ୍ରେ ଫଟୋ ଲଗାବାକେ ଚାହୁଁଛନ୍, ତ ଆପଣମାନେ ସିମ୍ପଲି ଆଡ୍ ଫଟୋକେ ଯିବେ। ଆଡ୍ ଫଟୋକେ ଗଲା ପରେ ଯେନ୍ ଫାଇଲ୍ରେ ଆପଣଙ୍କ ଫଟୋଟା ଥିବା, ସେ ଫାଇଲ୍କେ ପଲେଇ ଯିବେ। ତ ମୁଇଁ ସିମ୍ପଲି ଯାଉଛେ, ଆଡ୍ କରିଦେଲି ଏଟାକେ। ଏଇ ଫଟୋକେ କ୍ରପ୍ କରବା ଲାଗି ଆପଣମାନଙ୍କୁ ଏଇ ଜାଗାରେ ମିଳିଯିବା, କଟ୍ ଆଉଟ୍ ବୋଲି ଗୋଟେ ମିଳିଯିବା। ଆପଣମାନେ ସିମ୍ପଲି ସିଲେକ୍ଟ କରିଦେବେ, ଯେନ୍ ଯେନ୍ ଜାଗା ଆପଣଙ୍କୁ ଦରକାର କ୍ରପ୍ କରବା ଅଛି, ସେ ଜାଗାକେ ଆପଣମାନେ ସିମ୍ପଲି ସିଲେକ୍ଟ କରିଦେବେ। ସିଲେକ୍ଟ କଲା ପରେ ଏରୋ ମାର୍କ ଗୋଟେ ଅଛି, ଏଇ ଜାଗାରେ କ୍ଲିକ୍ କରିବେ। ଆପଣଙ୍କର ଫଟୋଟା ଅଟୋମେଟିକ୍ କ୍ରପ୍ ହେଇଯିବା। ଯଦି ଯେନ୍ ଜାଗା ବଲକି ଯାଇଛି, ତ ଆପଣମାନେ ସିମ୍ପଲି ସେଟାକେ କଲର୍ କରିପାରବେ। ତ ମୁଇଁ ସିମ୍ପଲି କରିଦଉଛେ। ତାପରେ ଆପଣମାନେ ସେଭ୍ କରି କରି ଏଟାକେ PNG କରିପାରବେ। ତ ମୁଇଁ ଆଗରୁ କରିଦେଇଛେ, ତ ମୁଇଁ ଆପଣଙ୍କୁ ଦେଖେଇ ଦଉଛେ। କାଟିଦେଲି, ଷ୍ଟିକରକେ ଗଲି, ରିସେଣ୍ଟ। ତ ମୁଇଁ ମୋର୍ PNG କେ ଆଡ୍ କରିଦେଇଛେ। ବର୍ତ୍ତମାନ ମୁଇଁ ଟିକେ ଜୁମ୍ କରିଦେମି। ଜୁମ୍ କଲା ପରେ ମୁଇଁ ଇ ସାଇଜ୍ର ରଖିଦଉଛେ। ଯଦି ଆପଣମାନେ ଫଟୋରେ ବର୍ଡ଼ର ଦେବାକେ ଚାହୁଁଛନ୍, ତ ଆପଣମାନେ ଦେଇପାରବେ। ବର୍ଡ଼ର ଜାଗାକେ ଯାଇକରି ଯେନ୍ କଲର୍ରେ ବି ଆପଣମାନେ ବର୍ଡ଼ରଟା ଦେଇପାରବେ। ତ ମୁଇଁ ସିମ୍ପଲି ହ୍ୱାଇଟ୍ ଏକା ରଖୁଛେ। ତାପରେ ଆପଣମାନେ ସିମ୍ପଲି ରାଇଟ୍ରେ କ୍ଲିକ୍ କରବେ। ଯଦି ଆପଣମାନେ ଥମ୍ବନେଲ୍ରେ କିଛି ପୋଷ୍ଟର ଫଟୋ କି PNG add କରବାକେ ଚାହୁଁଛନ୍, ତ ଆପଣମାନେ ସିମ୍ପଲି ଆଡ୍ ଫଟୋକେ ଯିବେ ଆଉ ସେ ପୋଷ୍ଟର କି PNG କେ ଆଡ୍ କରିଦେବେ। ତ ମୁଇଁ ସିମ୍ପଲି ଆଡ୍ କରିଦଉଛେ। ଆଡ୍ କରିଦେଲି ଦୁଇଟା ପୋଷ୍ଟରକେ। ତାପରେ ଆପଣଙ୍କର ହିସାବେ ଏଟାକେ ସେଟ୍ କରିଦେବେ। ତ ମୁଇଁ ଏଇ ଜାଗାରେ ରଖିଦଉଛେ, ଏଟାକେ ଏଇ ଜାଗାରେ ରଖିଦଉଛେ। ତାପରେ ଯଦି ଆପଣମାନେ କେନ୍ସି PNG ଲଗାବାକେ ଚାହୁଁଛନ୍, ତ ଆପଣମାନେ ଲଗେଇ ପାରବେ। ମୁଇଁ ଆଡ୍ ଫଟୋକେ ଯାଉଛେ, ଯେନ୍ ଫାଇଲ୍ରେ ଆପଣମାନେ PNG ରଖିଥିଲେ, ସେ ଫାଇଲ୍କେ ପଲେଇ ଯିବେ, ଆଉ ମୁଇଁ ଆଡ୍ କରିଦଉଛେ। ତ ମୁଇଁ ଏଇ ଟାଇପ୍ର କରିଦେଲି। ତାପରେ ମୁଇଁ PNG କେ ପଛକେ କରିଦଉଛେ, ତ ଡାଉନ୍ କରିଦେମା ଏଟାକେ। ଏଟା ଡାଉନ୍କେ ପଲେଇ ଯାଇଛେ। ତାପରେ ଏଟାକେ ଡୁପ୍ଲିକେଟ୍ କରିଦେମା। ଡୁପ୍ଲିକେଟ୍ କଲା ପରେ ଏଟାକେ ବି ସେମ୍ କରିଦେମା। ତାପରେ ଏଇଟାକେ ବି ଡାଉନ୍ କରିଦେମା। ତ ମୁଇଁ ଡାଉନ୍ କରିଦଉଛେ। ଆମର୍ PNG ଟା ତଲକେ ପଲେଇ ଯାଇଛେ। ଯଦି ଆପଣମାନେ ଫଟୋକେ ରୋଟେଟ୍ କରବାକେ ଚାହୁଁଛନ୍, ତ ଆପଣମାନେ ସିମ୍ପଲି ରୋଟେଟ୍ ବି କରିପାରବେ। ସିମ୍ପଲି ଟିକେ ରୋଟେଟ୍ କରିଦଉଛେ, ଯାହାର ଦ୍ୱାରା କି ଆମର ଥମ୍ବନେଲ୍ଟା ଆହୁରି ଆଟ୍ରାକ୍ଟିଭ୍ ଦେଖାଯିବା। ତାପରେ ଆମେ ସିମ୍ପଲି ରାଇଟ୍ରେ କ୍ଲିକ୍ କର୍ମା। ଯଦି ଆପଣମାନେ ଅଲଗା କିଛି PNG add କରବାକେ ଚାହୁଁଛନ୍, ତ ଆଡ୍ ଫଟୋକେ ଯିବେ ଆଉ ସେ PNG ଟା ଆଡ୍ କରିଦେବେ। ତ ମୁଇଁ ସିମ୍ପଲି ୟୁଟ୍ୟୁବ୍ ଗୁଟେ ରଖିଦଉଛେ। ତ ମୁଇଁ ସିମ୍ପଲି ସାଇଡ୍ ଆଡ଼େ ରଖିଦଉଛେ। ତାପରେ ଆପଣମାନେ ରାଇଟ୍ରେ କ୍ଲିକ୍ କରବେ, ତାପରେ ସେଭ୍ କରିଦେବେ। ତ ମୁଇଁ ସିମ୍ପଲି ଜାଗାରେ କ୍ଲିକ୍ କରି ସେଭ୍ କରିଦଉଛେ। ତାପରେ ଗ୍ୟାଲେରୀକେ ପଲେଇ ଯିମା। ଏବେ ପିକ୍ସାର୍ଟର କାମ ପୁରା ସରିଯାଇଛେ। ବର୍ତ୍ତମାନ ଆମେ ସେଣ୍ଡ କର୍ମା ପିକ୍ସେଲ୍ ଲ୍ୟାବ୍ ଆପ୍ଲିକେସନ୍କେ। ତ ମୁଇଁ ସିମ୍ପଲି ସେଣ୍ଡ କରିଦଉଛେଁ। ସେଣ୍ଡ କଲା ପରେ ରାଇଟ୍ କ୍ଲିକ୍ କରିଦେମା। ତାପରେ ଆପଣମାନଙ୍କୁ ଟେକ୍ସଟ ଲେଖବାର୍ ଲାଗି ଇ ଜାଗାରେ କ୍ଲିକ୍ କରବାକେ ପଡ଼ବା। ତ ମୁଇଁ କ୍ଲିକ୍ କରିଦଉଛେଁ। ଟେକ୍ସଟକେ ଯିବେ, ତାପରେ ଏଡିଟ୍କେ ଯିବେ, ଯାହା ଲେଖବା ଅଛେ ତାହା ଲେଖିଦେବେ। ତ ମୁଇଁ ସିମ୍ପଲି ଲେଖିଦଉଛେଁ। ତ ମୁଇଁ ମୋର୍ ଥମ୍ବନେଲ୍ ହିସାବେ ଲେଖିଦେଲି। ବର୍ତ୍ତମାନ ଓକେ କରିଦେମା। ଓକେ କଲା ପରେ ଆପଣମାନଙ୍କୁ ଟିକେ ସ୍କ୍ରୋଲ୍ କରବେ। ଆପଣମାନଙ୍କୁ ଯିବା ଅଛେ ଫଣ୍ଟକେ। ତ ଫଣ୍ଟକେ ଯିମା। ଫଣ୍ଟକେ ଗଲା ପରେ ଆପଣମାନଙ୍କୁ ଇ ଜାଗାରେ ବହୁତ ସାରା ଫଣ୍ଟ ମିଲିଯିବା। ଆପଣମାନେ ନିଜର ହିସାବେ ଫଣ୍ଟଟା ସିଲେକ୍ଟ କରିପାରବେ। ତ ମୁଇଁ ସିମ୍ପଲି ଇଟା ରଖିଦଉଛେଁ। ରଖି ସାରିଲା ପରେ ଟିକେ ଛୋଟ କରିଦେମା। ଛୋଟ କରବାର୍ ଲାଗି ଆପଣମାନଙ୍କୁ ସାଇଜ୍କେ ଯିବାକେ ପଡ଼ବା, ଟିକେ ଛୋଟ କରିଦେବେ। ଯଦି ଆପଣମାନେ କଲର୍ ଦେବାକେ ଚାହୁଁଛନ୍ ତ ଟେକ୍ସଟରେ କ୍ଲିକ୍ କରବେ, କଲର୍କେ ଯିବେ। କଲର୍କେ ଗଲା ପରେ ଆପଣମାନେ ଯେନ୍ କେନ୍ସି ବି କଲର୍କେ ଇ ଜାଗାରେ ଚୁଜ୍ କରିପାରବେ। ତ ମୁଇଁ ସିମ୍ପଲି ରେଡ଼୍କେ ରଖିଦଉଛେଁ। ଯଦି ଆପଣମାନେ ବର୍ଡର ଦେବାକେ ଚାହୁଁଛନ୍ ତ ଆପଣମାନଙ୍କୁ ଷ୍ଟ୍ରୋକ୍ ବାଲା ଅପସନ୍କେ ଯିବା ଅଛେ, ଇଟାକେ ଏନାବଲ୍ କରିଦେବେ। ଆଉ ଆପଣମାନେ ଯେନ୍ କେନ୍ସି ବି କଲର୍ଟା ଦେଇପାରବେ। ତ ମୁଇଁ ସିମ୍ପଲି ଇଟା ରଖିଦଉଛେଁ। ଯଦି ଆପଣମାନେ ଅଲଗା ଅଲଗା କଲର୍ ରଖବାକେ ଚାହୁଁଛନ୍ ତ ଆପଣମାନେ ଇ ଜାଗାରେ ସିଲେକ୍ଟ କରବେ ଯେତ୍କି ଆପଣଙ୍କୁ ଅଲଗା କଲର୍ ଦରକାର, ଆଉ ସିମ୍ପଲି ଅଲଗା କଲର୍ ରଖିଦେବେ। ତ ମୁଇଁ ସିମ୍ପଲି ଇ କଲର୍ ରଖିଦଉଛେଁ। କଲର୍ ସିଲେକ୍ଟ କଲା ପରେ ଆପଣମାନେ ସିମ୍ପଲି ରାଇଟ୍ରେ କ୍ଲିକ୍ କରବେ। ଯଦି ଆପଣମାନେ ଟେକ୍ସଟର ବ୍ୟାକଗ୍ରାଉଣ୍ଡ ରଖବାକେ ଚାହୁଁଛନ୍ ତ ଆପଣମାନଙ୍କୁ ଯିବା ଅଛି ଇ ଜାଗାକେ, ବ୍ୟାକଗ୍ରାଉଣ୍ଡ ବୋଲି ଦେଖାଯାଉଥିବା, ଇ ଜାଗାରେ କ୍ଲିକ୍ କରବେ ଆଉ ଏଟାକେ ଏନାବଲ୍ କରିଦେବେ। ଏନାବଲ୍ କଲା ପରେ ଆପଣଙ୍କୁ ଯେନ୍ କେନ୍ସି ବି କଲର୍କେ ସିଲେକ୍ଟ କରବା ଅଛେ, ତ ମୁଇଁ ସିଲେକ୍ଟ କରିଦଉଛେଁ। ସିଲେକ୍ଟ କଲା ପରେ ଆପଣଙ୍କର ହିସାବେ ଏଟା ରଖିଦେବେ, କେତେ ବଢ଼ାବା ଅଛି, କେତେ କମାବା ଅଛି। ତ ମୁଇଁ ସିମ୍ପଲି ରଖିଦଉଛେଁ। ତାପରେ ଓକେ କରିଦେମା। ଓକେ କଲା ପରେ ଆମର ଥମ୍ବନେଲ୍ଟା ଏଇ ଟାଇପ୍ର ଦେଖାଯିବା। ଯଦି ଆପଣମାନେ ଆଉ କିଛି ଲେଖବାକେ ଚାହୁଁଛନ୍ ତ ଆପଣମାନଙ୍କୁ ଆଉ ଥରେ ସେମ୍ ପ୍ରୋସେସ୍ କରବାକେ ପଡ଼ବା। ତ ମୁଇଁ ସିମ୍ପଲି ଲେଖିଦଉଛେଁ। ତ ଫ୍ରେଣ୍ଡସ୍, ମୁଇଁ ତ ଲେଖିଦେଇଛେଁ। ଲେଖି ସାରିଲା ପରେ ଆପଣମାନେ କେନ୍ତା ସେଭ୍ କରବେ, ସେ ଜିନିଷଟା ମୁଇଁ ଆପଣମାନଙ୍କୁ ବତେଇ ଦଉଛେଁ। ସେଭ୍ କରବା ଲାଗି ଆପଣମାନଙ୍କୁ ଏଇ ଜାଗାରେ କ୍ଲିକ୍ କରବା ଅଛେ। ଏଇ ଜାଗାରେ କ୍ଲିକ୍ କରବେ, ସେଭ୍ ଆଜ୍ ଇମେଜ୍ ଯେନ୍ ଲେଖାଯାଇଛେ, ଏଇ ଜାଗାରେ କ୍ଲିକ୍ କରବେ। ସେଭ୍ ଟୁ ଗ୍ୟାଲେରୀ ଯେନ୍ ଲେଖାଯାଇଛେ, ଏଇ ଜାଗାରେ କ୍ଲିକ୍ କରିଦେବେ। ଇ ଫଟୋଟା ଗ୍ୟାଲେରୀରେ ସେଭ୍ ହେଇଯିବା। ମୁଇଁ ଆଶା କରବି ଫ୍ରେଣ୍ଡସ୍, ଭିଡ଼ିଓଟା ଆପଣମାନଙ୍କୁ ଭଲ ଲାଗିଥିବା। ଭିଡ଼ିଓ ଯଦି ଭଲ ଲାଗି, ଭିଡ଼ିଓ କରିଦିଅନ୍ତୁ ସିମ୍ପଲି ଗୋଟେ ଲାଇକ୍, କମେଣ୍ଟ ସେକ୍ସନ୍ ନିଜ ମତାମତଟା ଦେବେ। କିଛି ପ୍ରୋବ୍ଲେମ୍, କିଛି ଡାଉଟ୍ ଅଛି, କିଛି କ୍ୱେଶ୍ଚିନ୍ ପଚରାବା ଅଛି, ତ ଆପଣମାନେ ମତେ କମେଣ୍ଟ ସେକ୍ସନରେ ଜଣାଇ ପାରବେ। ଆଉ କେନ୍ କେନ୍ ଟପିକ୍ ଉପରେ ଭିଡ଼ିଓଟା ବନାମା, ସେଟା ବି ଆପଣମାନେ କମେଣ୍ଟ କର, ମୁଇଁ ଟ୍ରାଏ କରବି ସେ ଟପିକ୍ ଉପରେ ଭିଡ଼ିଓଟା ବନାବାର ଲାଗି। ଚ୍ୟାନେଲ୍ ସବସ୍କ୍ରାଇବ୍ ନାଇଁ କରବା ତ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦିଅ, ବେଲ୍ ଆଇକନ୍ ନାଇଁ ଦବା ତ ବେଲ୍ ଆଇକନ୍ ଦବେଇ କରି ଅଲ୍ ନୋଟିଫିକେସନ୍ ସିଲେକ୍ଟ କର, ଯେନ୍ତା କି ଆମର ନୂଆ ଭିଡ଼ିଓଟା ଆଇବା ଆପଣଙ୍କ ପାଖେ ସିଧା ନୋଟିଫିକେସନ୍ଟା ଯେନ୍ତା ପଲେଇ ଆସବା। ତ ଫ୍ରେଣ୍ଡସ୍, ଆଜି ଭିଡ଼ିଓରେ ଏତ୍କି ଏକା ଥିଲା, ଫିର୍ ଥରେ ଦେଖା ହମା ଆମର ଗୁଟେ ନେକ୍ସଟ ଭିଡ଼ିଓରେ।